ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଇଟା ଅଟା ଗିନେ ନେଇଛେଁ, ଲୁଣ ଟିକେ ଦେଇଛେଁ, ଜୁଆଣି ଟିକେ, ଆଉ ତେଲ୍ 2 ଚାମଚ ଦଉଛେଁ। ଆଉ ଇଟା ସବୁକେ ସାନି ଦେଲି। ଆଉ ଟିକେ ଟିକେ ପାଣି ଦେଇକରି, ଇଟା କିଛି ନାଇଁ, ପୁରା ଗିଲା କରି ଅଟାଟା ସାନବାକେ ପଡ଼୍ସି, କିଛି ନାଇଁ। ଇଟା କଚଡ଼ି କରିମି ବୋଲି ଆଜି ବାହାର କରିଛେଁ। ଇଟା ସବୁ ବାହାର କରିଲିନ। ଇଟା ଚନା ଦାଇଲର ସତୁ ବାହାର କରିଛେଁ, ହେଙ୍ଗୁ, ଇଟା ପାନମୁହୁରି ଆଉ ପାନମୁହୁରି, ଜିରା ଦେଇଦେଲି। ତାପରେ ସିମ୍ରେ ପୁରା ରଖିଛେଁ ଏଇଟା। ଆଉ ସେ, ହଁ, ହେଟା ଦେଇଦେଇଛେଁ। ତାପରେ ହେଙ୍ଗୁ ଟିକେ ଇଟା ଦେଇଦେଲି। ଆଉ ହେଟା ଚାଟ୍ ମସଲା ଆଉ ଲୁଣ ରଖିଥିଲି, ଦୁଇଟାକେ ଦେଇକରି ଆସ୍ତେ ଆସ୍ତେ ଖାଲି ଇଟା ଗରମ କରିଦେମା 2 ମିନିଟ୍ ବାକି, ତେଲରେ ସବୁ ମିଶିଯିବା। ହେଟା ଲେମ୍ବୁ ଚିପି ଦେଇକି ରଖିଥିଲି, ବଡ଼୍ ଫାଲରେ ଫାଳେ ଲେମ୍ବୁ ଚିପିକି ରଖିଥିଲି। ଟିକେ ଟିକେ ହେଟା ଖାଲି ଭାଜି ଦେବାର୍ କଥା। ଛତୁଆଟା ତ ପୁରା ଭଜା ଚନାରେ ହେଇଥିସି। ତାପରେ ହେଟା ଆଚାର୍ ମସଲା ଟିକେ ଛାଣିଦେଲି। ଆଉ ବେଶୀ ତ ନାଇଁ କରି, ଅଟା କେତେଟା ଗୁଲା ହେଇଛି ଦେଖିଲି, ହେତ୍କି ଗୁଲା। ଫେର୍ ସେ ଛତୁଆଟାକେ ବି ହେତ୍କି ଗୁଲା କରିଦେଲି ହେଟା। ଦେଖୁନ୍, ଇଟା ଚନା ଡାଲିର ଛତୁଆ ଏଇଟା ହେଇଛି। ମାର୍କେଟ୍ରେ ଦେସନ୍, ତାର୍ ଭିତରେ ସୋଢ଼ା ଦେଇ ଦେସନ୍, ମତେ ଭଲ୍ ଲାଗେ ନାଇଁ। ଖାଲି ଏନ୍ତା କଲେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଇଟା ଏନ୍ତା କରି ଅଟାଟା ପୁରା ଗିଲା ରଖିଥିବେ, ନହେଲେ ଭଲ୍ ନାଇଁ ହୁଏ, ଫାଟି ଯାଏସି। ଦେଖୁନ୍, ଇଟା ହାତରେ ଏନ୍ତା, କେତେ ଜଣ ବେଲି କରସନ୍, ମୁଇଁ ହାତରେ ଏନ୍ତା କରିଦେସି। ପୁରା ଗିଲା ଅଟା ଥିସି, କିଛି ଅସୁବିଧା ନାଇଁ ହୁଏ କରବାର୍ ଲାଗି। ଦେଖୁନ୍, ସାଙ୍ଗେ ସାଙ୍ଗେ ହେଇଯିବା। ସବୁଆଡ଼ୁ ସମାନ କରିକିରି ତରା ଟିକେ ପଛେ ପତଳା କରିବେ, ମଝିଟା ପତଳା ନାଇଁ କରିବେ, ଫାଟିଯିବା। ଦେଖୁନ୍, ସବୁ ଯାକ ହେନ୍ତା କରିଦେଲି। ଆଉ କଢ଼େଇରେ ତେଲ ବସେଇଦେଲି। ଦେଖୁନ୍, ଦଉଛି ଯେ ଟିକେ ବି କେନ୍ତି ଫୁଟ୍ ଫୁଟ୍ ଟିକେ ଟିକେ ହଉଛି, ହାତ ଭିତେଇ ଦେଲେ ବି କିଛି ନାଇଁ ହେବାର୍। ହେନ୍ତି ପୁରା ଇଏରେ ପକେଇବେ ଆଉ ତାକୁ ଛୁଇଁବେ ନାଇଁ କିଛି। 10 ମିନିଟ୍ ପରେ ଦେଖୁନ୍, ଏନ୍ତା ଟିକେ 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 କରି, 10 ମିନିଟ୍ ନାଇଁ ଯେ, ଟିକେ ଟିକେ ଉଠି ପଡ଼ବା। 2-4 ମିନିଟ୍ ଭିତରେ, 2 ମିନିଟ୍ 3 ମିନିଟ୍ ଏନ୍ତା କରି ଉଠି ପଡ଼ବା। ଉଠି ପଡ଼ଲେ ତାପରେ ଯାଇକରି ଉଲ୍ଟାବେ। ଗୁଟେ ସାଇଡ଼୍ଟା ପୁରା ହେଇଯାଏସି ଉଠଲା ଭିତରେ। ଦେଖୁନ୍, ପୁରା ହେଇଯାଇଛି। ଉଲ୍ଟେଇ ଦେଲି ଆଉ ବାହାର କରି ଆନଲି। 10-12 ମିନିଟ୍ରେ ପୁରା ହେଇଯାଏସି ଇଟା। ଆଉ ମୁଟେ ହାଇରେ ରଖବାର୍ ନାଇଁନ, ପୁରା ସିମ୍ରେ ପୁରା ରଖିଦେଇଥିବେ। ତେଲ ମୁଟେ ଗରମ ହେଇଗଲା ମାନେ କଞ୍ଚା ହେଇଯାଏସି, ମାନେ କଡ଼ କଡ଼ ନାଇଁ ହୁଏ ସେଟା। ଦେଖୁନ୍, ପୁରା ଫେର୍ ଆଉ ଯୁଡ଼େ ପକେଇ ଦେଇଛେଁ ଏଇଟା। ଭଲ୍ ପାଗ ହେଇଛି, ଫାଟି ନାଇଁ ଗୁଟେ ଭି ମୋର୍। ଦେଖୁନ୍, ସବୁ କରି ସାରିଦେଲି। ଦେଖୁନ୍, କେତେ ବଢ଼ିଆ ପାଗ ହେଇଛେ ଦେଖୁନ୍।